So hello everyone, welcome back to Meher's Review. So ଆଜି ଭିଡିଓରେ ଆମେ କଥା ହେମା, ଦେଖ, ରାଇମନ୍ ସାର୍ଙ୍କର ଯେନ୍ ମରବାର କେତେ ଦିନ ହେଲା, ଆଜିକେ 7 ଦିନ ହେଇଗଲାନ। ସୋ ରାଇମନ୍ ଆତ୍ମହତ୍ୟା କରିବାର ପ୍ରକୃତ ଘଟଣାଟା କାଣା, ତାର୍ ପଛାଡ଼େ କାଣା ଷ୍ଟୋରି ଥିଲା, ଆଜି ଭିଡିଓରେ ସବୁ କହିବି। ତ ଭିଡିଓଟାକେ ଏଣ୍ଡ ତକ୍ ଦେଖବାକେ ଚେଷ୍ଟା କରୁନ୍। ଆଉ ବହୁତ କିଛି ଭିଡିଓରେ ଶୁନବାକେ ମିଲବା, ଆଉ ସତ କଥା ହିଁ କହିବି, କାଏଁ ବୋଇଲେ ମିଛ କହିଲେ ଭାଇ, ଏନ୍ତା କାମରେ ମିଛ କହିବାର ଭଲ୍ ନାଇଁ। ଆଉ ପ୍ରକୃତ ସତ କଥା ହିଁ ଆଜି କହିବି, କାଏଁଥିର୍ ଲାଗି ସେମାନେ ଆକ୍ସନ୍ ନେଲେ, ମାନେ ସୁଇସାଇଡ଼୍ କରବାର୍ ଲାଗି। ଦେଖ, କିନ୍ତୁ ତାର୍ ପଛର କାହାଣୀ କାଣା ଅଛେ, ଆଜି ତ କେହି ବି ନୁହେଁ କହେବାର୍ ତାଲ୍। ତ ମତେ ଯାହା ଲାଗୁଛେ, ଇଟା ଡାଉଟ୍ ଥିବା କି ତାର୍ ପଛର ଉଚକି ହେବାର, ମାନେ ସୁଇସାଇଡ଼୍ କରବାର୍ କାହାଣୀଟା ଇଟା ହେଇଥିବା ବୋଲି ମୁଇଁ କହିବାକେ ଚାହୁଁଛେଁ। ହେଇପାରିଥାଏ, ସତ ବି ହେଇଯିବା, ଆଉ ସତ ବି ହେଇଥାଇ ପାରେ ବି। କାଏଁ ବୋଇଲେ ଯେନ୍ କଥାଟା ମୁଇଁ ଆଜି ତୁମକୁ କହିବାକେ ଚାହୁଁଛେଁ, ଧ୍ୟାନ ଦେଇକିନା ଶୁନବ, ଆଉ ତାର୍ ଜବାବ ବି ମତେ ଦେବ, ମାନେ ତାର୍ କମେଣ୍ଟ ମତେ କରବ, କାଣା ଥିବା ତାର୍ ଷ୍ଟୋରି, ସତ ହେଇଥିବା କି ମିଛ ହେଇଥିବା। ବହୁତ ତଦନ୍ତ କଲା ପରେ ପୁଲିସ୍ ମାନେ ସୂଚନା ପାଇଛନ୍ କି ଦେଖ, ରାଇମନ୍ ସାର୍ ଯେନ୍ ଖରାପ ହେଲେ, ଯେନ୍ ସୁଇସାଇଡ଼୍ କଲେ, ତାର୍ ପଛ 2 ଦିନ ଆଗତାରୁ ରାଇମନ୍ ସାର୍ ଯାଇଥିଲେ ଥାନାକେ। ଥାନାକେ ତ ଏନ୍ତି ତାଙ୍କର କେନ୍ସି କାମରେ ନାଇଁ ଯାନ୍, ନିଜର ପର୍ସନାଲ୍ କାମ ଥିବା ଯୋଗୁଁ ସେମାନେ ଯାଇଥିବେ। ଆଉ ରାଇମନ୍ ସାର୍ କାହାନେ ତ ଏନ୍ତି ମାଡ଼ଗୋଳ ଲାଗ ନାଇଁ, ଯେତେ ବି ଇଣ୍ଟରଭ୍ୟୁ ଆଜି ତକ୍ ଦେଖି, ଏବେ ତକ୍ ଦେଖିଲି ନ, କେନ୍ସି ଇଣ୍ଟରଭ୍ୟୁରେ ମାଡ଼ ଲାଗ୍ବା ତ ମୁଇଁ ନୁହେଁ ଦେଖବାର୍ ତାଲ୍। ଆଉ ବାହାରେ ସମଙ୍କ ସାଙ୍ଗେ କୁଲି କଥା ହେସନ୍, ସମଙ୍କ ସାଙ୍ଗେ ମଜା ମସ୍ତି ସବୁ, ସମଙ୍କ ସାଙ୍ଗେ ଏନ୍ତି ନର୍ମାଲି ସବୁ ସମସ୍ତଙ୍କ ସାଙ୍ଗେ ତ କଥା ହେସନ୍। ତ କାଣା ଷ୍ଟୋରି ଥିଲା ଯେ ସେମାନେ ନିଜେ ନିଜର ଘରେ ସୁଇସାଇଡ଼୍ କଲେ? ଦେଖ, ପହିଲା କଥା ହଉଛେ, ସେମାନେ ଫ୍ୟାମିଲିରେ ଚାର୍ ଜଣ, ପାଞ୍ଚ ଜଣ ରହୁଥିଲେ। ତାର୍ ବଡ଼ ଝିଅ ଯେନ୍ଟା, ସେମାନେ ମ୍ୟାରେଜ୍ କରି ସାରିଥିଲେନ, ତ ସେମାନଙ୍କୁ ଆନିକିନା ବି, ତାର୍ ବଡ଼ ଝିଅ ଆଉ ଜୋଇଁକୁ ଆନିକିନା ବି ସେମାନେ ଘରେ ରଖୁଥିଲେ। ଟୋଟାଲ୍ ରହୁଥିଲେ, ପାଞ୍ଚ ଜଣ ଥିଲେ। ଆଉ କଥା ପଡ଼ୁଛେ କି ତାଙ୍କର୍ ସାନ୍ ଝିଅ ଯେ ଗୁଟେ ପିଲା ସାଙ୍ଗେ ତାର୍ ଲଭ୍ ହେଇଯାଇଛେ। ଆଉ ସେ ପିଲା ସେ ଦିନ ହିଁ ଦୁହି ଜଣ ଡ୍ରଗ୍ସ କରିଛନ୍, ମାନେ କିଛି ଆଲକୋହଲ ପିଇଛନ୍, ମଦ ପାଣି କରିଛନ୍ ଦୁହି ଜଣ। ଆଉ ଯେତେଲେ ଇ କଥାଟା ଜାନଲେ ରାଇମନ୍ ସାର୍, ତାପରେ ତାଙ୍କର୍ ଝିଅକେ ପଚରାଲେ, ଆଉ ସବୁ କଥା କହିଲେ, ତୁଇ ସେ ପିଲା ଏନ୍ତା ଖରାପ ପିଲା, ଏନ୍ତି କାଣା କଥା ହେଇଥିବା, କଣ୍ଟ୍ରୋଭର୍ସି ବାହାରିଥିବା ଭିତରେ ଭିତରେ, ଆଉ ମାଡ଼ ଲଢ଼ିଥିବେ, ଯେନ୍ ଫଳରେ ବାହାର ଲୋକ ତ କେହି ନାଇଁ ଜାନନ୍, ନିଜର ଘରର କଥା ନିଜେ ରଖିବେ, ଆଉ ହେ କଥା ବି କାହାକେ କହିବେ କୁହ ତ, କାହାକେ ତ ନାଇଁ କହନ୍। ତ କିଛି ଏନ୍ତା କଣ୍ଟ୍ରୋଭର୍ସି ହେଇଛେ। ଆଉ ରାଇମନ୍ ସାର୍ ହେଦିନ ବହୁତ ଗାଲି ଗୁଲଜ ହେଇଥିବା, ଯାହା ପଡ଼ୋଶୀ କଥା ବି ଯାହା ଶୁନିଛେଁ, ମାନେ ପଡ଼ୋଶୀରେ ଯିଏ ରହୁଥିଲା ସେ ବି ଯାହା କହୁଛେ, ଆଗର୍ 2 ଦିନ ଆଗତାରୁ ମାଡ଼ ଗାଲି ଚାଲୁଥିଲା। ତ କଥା କାଁ ହେଇଛେ, ରାଇମନ୍ ସାର୍ ଯେନ୍ ସୁଇସାଇଡ଼୍ କଲେ, ତାର୍ 2 ଦିନ ଆଗତାରୁ ମାଡ଼ ହେଇଛନ୍। ଆଉ ଯେତେଲେ ହେ ଟାଇମ୍ରେ ତ ସଡ଼ନ୍କେ ସଡ଼ନ୍ ସୁଇସାଇଡ଼୍ କଲେ କଥା ଖରାପ ହେଇଯିବା। ଆଉ ରାଇମନ୍ ସାର୍ ଇ କଥା ଶୁନିକିନା ବି ତାଙ୍କର୍ ମନ ଚିତ୍ତ ସବୁ ଠିକ୍ ନାଇଁ ରହିଥିବା, ଡିପ୍ରେସନ୍ରେ ଚାଲି ଯାଇଥିବେ। କାଏଁ ବୋଇଲେ ଏତେ ଭଲ୍ ଲୁକ, ସମସ୍ତଙ୍କୁ ଜ୍ଞାନ ଦେଲା ଲୁକ, ସେ ଯଦି ଆଜି ଜ୍ଞାନ ହରା ହେଇଗଲା, ତାଙ୍କର୍ ଝିଅମାନେ ଯଦି ଆଜି ଏନ୍ତା କାମ କଲେ, ଡ୍ରଗ୍ସ ପିଇକିନା ଅଲଗା ପିଲାମାନଙ୍କ ସାଙ୍ଗେ ମାନେ ମିଶିକିନା, ସେ କଥା ଯେତେଲେ ପଦାରେ ପଡ଼ବା, ତାଙ୍କର୍ ଇଜ୍ଜତଟା ରହିବା କାଁ? ମତେ ଗୁଟେ କଥା କୁହ, ତାଙ୍କର୍ ଇଜ୍ଜତଟା ରହିବା? ତ ସେ ବାପ ହେଇନା କାଣା କରବେ କୁହ? ମନା କରବେ। ମନା କଲେ ଯଦି ନାଇଁ ମାନଲେ, ତ ଆଉ କିଛି ତ ରାସ୍ତା ନାଇଁନ, ଇଟା ନ ହେଇଥିବା। ରାଇମନ୍ ସାର୍ ବି ତାଙ୍କର୍ ଝିଅଟାକେ ପଚରେଇଥିବେ, ବୁଝେଇଥିବେ କି ସେ ପିଲା ଖରାପଟା, ତାର୍ ସାଙ୍ଗେ ମାନେ ମିଲା ମିଶା ନାଇଁ କର୍, ଏନ୍ତି କିଛି କଣ୍ଟ୍ରୋଭର୍ସି ବାହାରିଥିବା। ଆଉ ଯେତେବେଳେ ତାର୍ ଝିଅ ନାଇଁ କହିଥିବା, ତ ସହି ନାଇଁ ପାରିକିରି ସେମାନେ ସେଦିନ ତ ସୁଇସାଇଡ଼୍ କରି ନାଇଁ ପାରନ୍। ତାର୍ ପରଦିନ ତାଙ୍କର୍ ଫ୍ୟାମିଲି ଯାଇଥିଲେ କେନ୍ ଆଡ଼େ ବୁଲବାର୍ ଲାଗି, ବୁଲି ଯାଇଥିଲେ, ଘରୁ ଯାଇଥିଲେ କେନ୍ ଆଡ଼େ। ତ ରାଇମନ୍ ସାର୍ ଯେତେବେଳେ ଘରେ ଥିଲେ, ସବୁ କଥା ଭାବିକିରି ସେମାନେ ଇ ସୁଇସାଇଡ଼୍ କରବା ଆଟେମ୍ପ୍ଟ କଲେ, ମତେ ଯାହା ଡାଉଟ୍ ଲାଗୁଛେ। ଦେଖ, ନାହେଲେ ଜଣକୁ ଅତି ବାଧଲା ଲଖାନ୍ ନାଇଁ ହେଲେ କାହିଁ ଲାଗି ସୁଇସାଇଡ଼୍ କରବା? ଫାର୍ଷ୍ଟ କଥା ଇଟା। ଆଉ ଯେହେତୁ ବି ଏତେ ଦୂର୍କେ କଥା ଯାଇଛେ, ନିଜର୍ ଇଜ୍ଜତ୍ ରହେବା କାଁ କୁହ ତ? ବାପ ହେଇନା ଇଜ୍ଜତ୍ ରହେବା? ଏନ୍ତିରେ ବି ସବୁଆଡ଼େ ରାଇମନ୍ ସାର୍କେ ସବୁଆଡ଼େ ଜାନିଛନ୍। ଫିଲ୍ମ ଇଣ୍ଡଷ୍ଟ୍ରି ଦେଖ, ନାହେଲେ ଇ ଯେନ୍ ଆମର୍ ନାଟକ୍ରେ ଦେଖ, ସବୁନେ ତାଙ୍କୁ ଚିହ୍ନିଛନ୍। ଆଉ ତାଙ୍କର୍ ଝିଅ ଯଦି ଏନ୍ତା କାମ କଲା, ତ ସେମାନେ ବଞ୍ଚିକି ଲାଭ କାଣା? ଇଟା ହଉଛେ ମେନ୍ ପଏଣ୍ଟଟା। ଆଉ ମୋଟାମୋଟି ହିସାବରେ କହେବାକେ ଗଲେ ତାଙ୍କର୍ ଝିଅ ଲାଗି ହିଁ ଇ ଘଟଣାଟା ହେଇଛେ। ସୋ ଆପଣମାନଙ୍କୁ କେନ୍ତା ଲାଗୁଛେ? ଆପଣମାନଙ୍କର ମତାମତ ଦିଅ, ମୁଇଁ ସେ ହିସାବରେ ଫେନି ନେକ୍ସଟ ଭିଡ଼ିଓଟେ କରିବି। ଆଉ ଯେନ୍ ଭିଡ଼ିଓରେ କି ତମର୍ ମତାମତରେ ହିଁ ସେ ଭିଡ଼ିଓଟା ରହେବା। ମତେ ତ ଏନ୍ତା ଲାଗୁଛେ, ଆପଣମାନଙ୍କୁ କେନ୍ତା ଲାଗୁଛେ, ନିଚେ କମେଣ୍ଟ କର, କମେଣ୍ଟ ବକ୍ସ ତ ଖୁଲା ଅଛେ। ଆଉ I Hope ଇ ଭିଡ଼ିଓରୁ କିଛି ଆପଣମାନଙ୍କୁ ଜାନବାକେ ମିଲିଥିବା। ତ ଯଦି ବି କିଛି ଜାନବାକେ ମିଲିଛେ ତ ଭିଡ଼ିଓଟାକେ ଲାଇକ୍ କର, ଆଉ ଚ୍ୟାନେଲ୍ ଲାଗି ସବସ୍କ୍ରାଇବ୍ କରିନା ଚାଲ। ଆଗକେ ଏନ୍ତା ଏନ୍ତା ଭିଡ଼ିଓ ବି ଲାଇବା। ତ ମିଲମା ନେକ୍ସଟ ଭିଡ଼ିଓରେ। ଜୟ ହିନ୍ଦ, ଜୟ ଭାରତ।